ଜୁହାର, ମୁଇଁ ସାମନ୍ତର। ଗାଁର ଖବରରେ ଆପଣମାନଙ୍କୁ କେତନି କେତେ ସ୍ୱାଗତ କରୁଛେଁ। ଇ 3 ଦିନ ଲଘୁଚାପ ଯେନ୍ ଥିଲା 25, 26, 27, 25, 26 ତ ହେନ୍ତେ ବହୁତ ବର୍ଷା ନାଇଁ, ହେଲେ 27 ତାରିଖ ଆଏଜ୍ ଯେନ୍ କିସିମା ବର୍ଷା ହେଇଛେ ରାଏତ୍ ଟା, ପୁରା ଆପଣମାନେ ଦେଖିପାରୁଥିବେ କି ଇଟା ଆମର ବନ୍ ଏ, ପୁରା ତାର୍ ମାନେ ବନ୍ ଏନ୍ତା ବତରା ପୁରି ହେଇଛେ, ସମୁଦ୍ର ବାଗିର୍ ହେଇଛେ। ବନ୍ର ଆରେ ରିଡ୍ ବି ଲାଷ୍ଟ ପହଞ୍ଚ ଦିଶୁଛେ, ଯେନ୍ଟା କି ଇନୁ ପୁରା ଆଖିରେ ଦିଶୁଛେ, କ୍ୟାମେରାରେ ଭେଲ୍ ନା ଦିଶୁଥିବା, ପୁରା ଭୁସିଲା ମେତା ଦିଶଲାନ। ବୋଲେ କେତେ ମାତ୍ରାରେ ପାଏନ୍ ବର୍ଷିଛେ ଆପଣମାନେ ଦେଖିପାରୁଥିବେ, ପୁରା ବନ୍ଟା ବି ସମୁଦ୍ର ମେତା ଦିଶୁଛେ, ଦିଶଲାନ, ବନ୍ ପୁରା ସମୁଦ୍ର ମେତା ଦିଶୁଛେ। ହେଟା ପରେ କହେସନ୍, ଜଲ ବିହୁନେ ସୃଷ୍ଟି ନାଶ, ଜଲ ବହୁଳେ ସୃଷ୍ଟି ନାଶ। ପାଏନ୍ କମ୍ ବର୍ଷିଲେ ବି ନାଇଁ ହୁଏ ଚାଷ, ପାଏନ୍ ବେଶୀ ବର୍ଷିଲେ ବି ନାଇଁ ହୁଏ ଚାଷ। ଇଟା କେନ୍ତା କରବା ଚାଷୀ? ସବୁ ଧାନ୍ ଧୁନି ତ ତାର୍ ଗଲାନ ପାନି ଭାସି, ଏଠି କେନ୍ତା କରବା ଚାଷୀ ବଏଲା? ଆପଣମାନେ ଦେଖିପାରୁଥିବେ କି ପାନି ପାନି ଏ ଦୁନିଆ, ସବୁଆଡ଼େ ଯାହିଁ ଦେଖବା ପାଏନ୍। ଏଟା ହଉଛେ ଡୁମେରପାଲି ଯିବାର ରାସ୍ତା ଗାଁନୁ। ସାଇଡ୍ରେ ଯେନ୍ ମୁଡ଼ାଟା ଅଛେ, ପୁରା ସେଟା ବେଗ୍ ହେଇକରି ଉଛଲି ଗଲାନ, ପୁରା ଉଛଲି କରି ପାଏନ୍ଟା ପୁରା ଭୁସଲାବାର ମୁଡ଼େ ଅଛେ। ତ ଦେଖମା ହାଲତ କେନ୍ତା ଅଛେ, ଆଗକେ ଟିକେ ଯାଉଁ। ଓକେ, ବନ୍ଦ କର। କକା, କେନ୍ତା ବତରା ଇଟା ପାଏନ୍ କେନ୍ ବର୍ଷିଛେ ବୋଇଲେ, କେତେବେଲୁ ବର୍ଷିଛେ, କାଣା କାଣା ହେଇଛେ ଟିକେ କହ, ଗାଁର ହାଲଚାଲ। ଏ ବୋ, ଇଟା 2 ଦିନ ହେଲାନ ପାଏନ୍ ବର୍ଷୁଛେ ଯେ ନାଇଁ ଛାଡ଼ବାରେ ବେଟା। ଆଉ ଆମର ଇନୁ ଲଘୁଚାପ ହେଇକି ସବୁ ମାଲ ବାଲ ସବୁ ଗୁଟେ ହେଇଗଲାନ, ଘର ଦୁଆର ମାନେ ସବୁ ଧସକି ଗଲାନ। କାଁ କର୍ମା କହ, ପାଏନ୍ ତ ହେନ୍ତେ। ଥିଲା, ଥିଲା, ଆର୍ ପଛେ ବର୍ଷିଲା, ଧାନ ଚଉଲ ଅଧା, ମାଲ ଧାନ ମାନେ ସବୁ ଖରାପ ହେଇଗଲା, ଆର୍ ବର୍ଷିଛେ ରେ ବୁଆ। ହଁ, ହଁ। ହଁ। ଠିକ୍ ଅଛି।